ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଏଇଟା ଟାଇମ୍ ଅଛେ 3 ବଜିଛେ, ଆମେ ପଲେଇ ଆସୁ ଖେତ୍କେ ଟିକେ। ଏଟା ଆମର୍ କେନାଲ୍ ଦେଖୁନ୍, କେତେ ଗୁନାଲ୍ ପାଏନ୍ ଯାଉଛେ। ଗାଧବାର୍ କେ ବି ଟିକେ ଡର୍ ଲାଗୁଛେ ପାନି। ବର୍ଷା ମାସ୍ ତ, ଆଗରୁ ତ ଭିଡିଓଟେ ଛାଡ଼ିଥିଲି, ଦେଖିଥିବେ, ସଫା ପାଏନ୍ ଯାଉଛେ। ନଲିଆ ଏ ଆମର୍ ଖେତ୍କେ ଯିବାର୍ ରାସ୍ତା ତ, ଏଇ ବାଟେ ଏଟା ଭିଡିଓଟେ ଘିଚିଛେଁ। ଇନୁ ବି କେନ୍ତା ମଇଲା ପାଏନ୍ ଆଉଛେ। ପାଏନ୍ ବର୍ଷା ହେଲେ ବହୁତ୍ ଯାଏସି, ଯାଇ ବି ନାଇଁ ହୁଏ ଏଇଟା। ଅସୁବିଧା ହେସି ଯିବାର୍ କେ, କିନ୍ଦ୍ରି କରି ଯିବାର୍ କେ ପଡ଼୍ସି। ଦେଖୁନ୍ ଏଟା ପାଏନ୍। ଆମେ ପଲେଇ ଆସ୍ଲୁ ଏଟା ଆମର୍ ଖେତ୍କେ। ଏଟା ଆମର୍ କଦେଲ୍ ଗଛ୍ ଦେଖୁଛନ୍, ଦେଖୁନ୍ କେତେ କଦେଲ୍ ଗଛ୍ ଏଟା ଜଗା ହେଇଛେ ଯେ। ଏଟା ସେମିଲ୍ କନ୍ଦା ଦେଖୁନ୍। କେଭେ ତ ଆପଣମାନେ ଦେଖି ବି ନାଇଁ ଥିବେ ଏନ୍ତାଟା। ସବୁ ଜାଗାରେ ବି ନାଇଁ ହୁଏ। ଯେଭେ ବି କୁଡ଼ିବେ ମୁଇଁ ତାର୍ ରେସିପିଟେ ଦେମି, କେନ୍ତା କରି ହେସି ଏଟା। ଦେଖୁନ୍ ଏଟା କଦେଲ୍ ଗଛ୍ ଏ ସବୁ। ବହୁତଟେ ଡୁଲି ସାରା ହେଇଛେ ସବୁଆଡ଼େ, ସବୁ ଆରି କଦେଲ୍ ଗଛ୍। କଦେଲ୍ ବି ବହୁତ୍ ଫଲସି। ଇଥର ତ ଇଟା ଆଉ ଦୁଇ ତିନିଟା କେଣ୍ଡା ଫଲିଛେ, ଫିର୍ ବି ମିଶିକରି ହେଲାନ 18-19ଟା କେଣ୍ଡା। ଇଟା ଆମର୍ ଆମ୍ ଗଛ୍ ଏ, ଧାନ୍ ଡୁଲି ଏ। ଇଟା ଦେଖୁନ୍, ଧାନ୍ ବି ବୁନା ଧାନ୍ ବହୁତ୍ ସୁନ୍ଦର୍ ହେଇଛେ। କେବେ ନାଇଁ ଯାଇଥି ବହୁତ୍ ଦିନ୍ ବେଲେ ଇଟା ଆଜି ଯାଇଥିଲି। ଇଟା ଆମର୍ କଦେଲ୍ ଗଛ୍ ମାନେ ଦେଖୁନ୍, ଫୁଲ୍ ମାନେ ବି ଫୁଟିଛେ, କଦେଲ୍ ବି ଇଟା ହେଇଛେ। ବହୁତ୍ ପୁରା ଡୁଲି ସାରା ସବୁଆଡ଼େ କଦେଲ୍ ଗଛ୍ ଲାଗିଛେ। ଏଟା ଆମର୍ ମୁଗଫଲି ଜଗା ହେଇଛେ ଦେଖୁନ୍। ମୁଗଫଲି ବି ଭଲ୍ ଦିଛେ ରା। ଦେଖୁନ୍ କେତେ ସୁନ୍ଦର୍ ହେଇଛେ। ଭଲ୍ ଦିଛେ ପୁରା ଏକଡ଼େ ହେବା ମୁଗଫଲି ଜଗା ହେଇଛେ। ଲଟା ଲଟି ବି ବଛା ନାଇଁ ଲାଗେ, ସବୁ ଇଟା ଲଟା ମରା ମାରିଛନ୍, ସଫା ଦିଶୁଛେ। ଏଟା ମୁଇଁ ବୁଲି ବୁଲି ଟିକେ ଦେଖି ଆସୁଛେ କେନ୍ତା ହେଇଛେ ବୋଲି। ଜଗେଇ ଆସିଥିଲୁ ତ ହେତ୍କି ଦିନୁ ବି ନାଇଁ ଆସୁଥି। ହେତ୍କି ଆଜି ଟିକେ ଲଟା ଟିକେ ଦେଖିଦେମା ଚାଲ୍ ବୋଇଲେ ତାର୍ ମାମା ସାଙ୍ଗେ ଆଇଛୁଁ। ଦେଖୁନ୍ ଏଟା। ଲଟା ତ ଗୁଠେନେ ବି ନାଇଁ, ସବୁ ସଫା ହେଇଛେ। ଇଟା ମୁଗ୍ ଅଛେ ବି, ମୁଗ୍ ଜଗା ହେଇଛେ, ଝୁନଗା ଜଗା ହେଇଛେ, ବିରି ବି ଜଗା ହେଇଛେ ଭିତରେ। ମୁଗ୍ ବି ସୁନ୍ଦର୍ ଦିଶୁଛେ। ଏଟା ଆମର୍ ଡୁଲି ମାନେ ଧାନ୍ ଏ। ଆଉ ଦେଖ, ଏଟା ମୁଗ୍ ଜଗା ହେଇଛେ ତ ତଳେ ତଳେ ଟିକେ କିନ୍ଦ୍ରି ଯାଉଛେ, ଝୁନଗା ଅଛେ, ରାହାଡ଼ି ବି ଜଗା ହେଇଛେ, ସବୁ ଭଲସେ ଆଁକୁରିଛେ। ଏଟା ଆମର୍ ଧାନ୍। ଦେଖ, ମୁଇଁ ଏଟା ଦେଖୁଛେଁ, ସବୁ ଜିନିଷ୍ ଜଗା ହେଇଛେ ତ ଆଁକୁରିଛେ କି ନି ବୋଲି। ମୁଗ୍ ବି ଭଲ୍ ହେଇଛେ, ଝୁନଗା ବି ଭଲ୍ ହେଇଛେ ଆଉ ରାହାଡ଼ି ବି ଭଲ୍ ହେଇଛେ। ସବୁ ସୁନ୍ଦର୍ ହେଇଛେ। ଧାନ୍ ଡୁଲି ବି ଟିକେ କିନ୍ଦ୍ରି ଆସୁଛେ ଏଇଟା। ପୁରା ରୁଇଲା ସାଙ୍ଗେ ସମାନ୍ ହେଇଛେ ଏଇଟା। ଧାନ୍ ବି ଆମର୍। କେତେ ସୁନ୍ଦର୍ ଦିଶୁଛେ, ତାର ଫଟୋଟେ ବି ହେସି ବୋଲିକରି ନା।